ହ୍ୟାଲୋ ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ସକାଲୁ ସକାଲୁ ଗଧା ପଧା ସାରିକିରି ଇଟା ମନ୍ଦିର ବାହାରୁଥିଲି ମୁଇଁ। ମନ୍ଦିରରୁ ଆସୁଛେଁ। ହେବା ବେଲେ ମନ୍ଦିର ଗଲା ବେଲେ ଟିକେ ଯଦି ଭିଡ଼ିଓ ବନାମି, ନାହେଲେ ମନ୍ଦିରରୁ ଆସ୍ଲେ ବାକିଟା ମାନେ ଦେଖାମି, ରନ୍ଧାବଢ଼ା ଟିକେ ଦେଖାମି ଆଜି। ହାଏ, କେନ୍ତା ଅଛନ୍ ସମସ୍ତେ? ଏଟା ବାହାରି ପଡଲୁ ମନ୍ଦିର। ମଙ୍ଗଳବାର ଦିନ ତ ସବୁ ମଙ୍ଗଳବାର ମନ୍ଦିର ଯାଏସି, ଜାନିଥିବେ ବି ଆପଣମାନେ। ଯେନ୍ମାନେ ରେଗୁଲାର ମୋର୍ ଭିଡ଼ିଓ ଦେଖୁଛନ୍, ସେମାନେ ଜାନିଛନ୍ ଯେ ସବୁ ମଙ୍ଗଳବାର ମନ୍ଦିର ହିଁ ଯାଏସି। ଏଟା ଯାଉଥିଲୁ ନ, ସକାଲୁ ସକାଲୁ ପୁରା ତ ଯେନ୍ତା ଖରା କରୁଥିଲା ଯେ ନା କହନ, 7 ବଜିଛେ କାଣା ବଲବ, 12 ବାଜିଲାନ ବଲବ, ହେନ୍ତା ହିଁ ଖରା କରୁଥିଲା। ଏଟା ଦେଖୁନ୍, ଏଟା ବାଟେ ଅଟକିକିରି ଫଲମୂଲ ଟିକେ ଘିନି ପକାସୁ ମନ୍ଦିର ଯିବାର୍ ଲାଗି। ତାପରେ ଯାଏସୁଁ ନ, ଟିକେ ଡେରି ବି ହେଇଯାଇଥିଲା ନ, 8 ଉପର ହେଇଯାଇଥିଲା ନ। ଦୁର୍ଗା ମନ୍ଦିର ପହଞ୍ଚି ଆସ୍ଲୁ। ଘରପାଲେ ତ ଦେଖିଥିବେ, ବାକି କହି ଦଉଛେଁ, ଯେନ୍ମାନେ ନୂଆ ନୂଆ ଫଲୋଅର୍ସ ମାନେ ଅଛନ୍, ନାଇଁ ଜାନି ପାରବା। ଆଉ ସାମ୍ନାରେ ଅଛି ବଜରଙ୍ଗବଲି ମନ୍ଦିର, ହନୁମାନ ମନ୍ଦିର ଅଛି। ଦେଖୁନ୍, ଏଟା ହନୁମାନ ମନ୍ଦିରକେ ଆସି ପକାଲୁ। ଦର୍ଶନ ଟିକେ କରିଦଉନ୍ ଆପଣମାନେ ବି। ମନ୍ଦିରଟା କାଣା ହେଇଛି କି, ସିଆଡ଼େ ବନଉଛନ୍ ବେଲେ ଏନେ ଗୁଟେ କ୍ଲବ୍ ନ ଏଟା ଆନିକି ରଖିଛନ୍ ନ। ବଜରଙ୍ଗବଲୀକୁ ରଖିଛନ୍ ଏଟା ଗୁଟେ କ୍ଲବ୍ ନ ଆନିକରି। ଏଟା ଦୁର୍ଗା ମନ୍ଦିର ପଲେଇ ଆସ୍ଲୁ। ପାଖେ ପାଖେ ଅଛି ସବୁ ମନ୍ଦିର ବେଲେ ଥରେ ଆସ୍ବ, ସବୁ ମନ୍ଦିର ବୁଲିକିରି ପଲେଇଯିବ। ଆଉ ଆଜି ମଙ୍ଗଳବାର ଦିନ ଯେନ୍ତା ହେଲେ ଭିଡ଼ ଟିକେ ଆସନ୍ ସବୁ ମନ୍ଦିର ନୁ। ସମଲେଇ ମନ୍ଦିର ବି ପାଖେ ଅଛି, ସମଲେଇ ମନ୍ଦିର ଭିଡ଼ିଓ ନା ବନେଇ ନ ମୁଇଁ। ଦେଖୁନ୍, ଏଟା ପୂଜା ପୂଜି କରିଦେସୁଁ। ଟିକେ ଡେରି ହେଇଥିଲା ନା ବେଲେ ଖାଲି ହେଇଥିଲେ ନା ଟିକେ। ସକାଲୁ ଆସ ବେଲେ ବନେ ଭିଡ଼ ଥିସନ୍। ସବୁ ମଙ୍ଗଳବାର ବହୁତ ଭିଡ଼ ଆସନ୍। ହେନ୍ତା ନ ରେଗୁଲାର ରନ୍ଧାବଢ଼ା କରବାର ଥିଲା। ଆଜିର ଭିଡ଼ିଓଟା ଛୋଟେ, ବେଶୀ ଲମ୍ବା ନାଇଁ କରିନ ମୁଇଁ। ବେଶୀ ଭିଡ଼ିଓ ନା ବନେଇ ପାରି। ଆସ୍ଲି କି ନିନିକେ ପଢ଼ି ଯିବାର ଥିଲା, ସ୍କୁଲ ଯିବାର ଥିଲା ବେଲେ କିନି ଜଲ୍ଦି ଜଲ୍ଦି ବନାବାର ଥିଲା ଟିଫିନ୍ ବଦଲ, ଇଆଡ଼େ ସିଆଡ଼େ ବେଲେ କାମ୍ ନ ବିଜି ରହିଗଲି। ହେନ୍ତା ନ ମୋର୍ ଭିଡ଼ିଓ ଯଦି ଭଲ୍ ଲାଗୁଛେ, ଲାଇକ୍ ଟେ କରିଦେବେ ଆପଣମାନେ ଆଉ ସେୟାର ଟେ କରିଦେବେ। ଘରକେ ଆସିକରି ଇଟା ପୂଜା ପୂଜି ଟିକେ କରିଦେସି। ଦେଖୁନ୍, ମୋର୍ ବଜରଙ୍ଗବଲି କେତେ ସୁନ୍ଦର ଦିଶୁଛନ୍, ମତେ ତ ହେନ୍ତା ଲାଗ୍ସି ବା। ପୂଜା ପୂଜି ସାରି ଦେସି ନ ମୁଇଁ ଏଟା। ହଁ, ଆଏସି ଆଉ ପୂଜା କରସି, ଲେଟ୍ ହେଇଯାଇଥିସି ନ ଯେ। ସକାଲୁ ହେନ୍ତେ ବି ବାବୁକେ ସ୍କୁଲ ଗଲେ ତାପରେ କରସି ବାକି କାମ୍। ପୂଜା ପୂଜି ସାରି ଦେସି ଆଉ ତାପରେ ଫେର୍ ରନ୍ଧା ରନ୍ଧି ଷ୍ଟାର୍ଟ କରସି। ରନ୍ଧା ବଢ଼ା ତ ଦେଖେଇ ନା ପାରିନ, କାଁ କରବେ, ହରବର ହରବର ଥିଲା ବେଲେ। ଇଟା କାଣା ଗୁଟେ ସାଜୁଥିଲେ ଦୁହି ବାପ ପୁଅ। ବେଲେ ଭିଡ଼ିଓ ବନଉଥିଲେ ବେଲେ ପଲେଇ ଆସ୍ଲେ ସେ ଭିଡ଼ିଓ ନ ଟିକେ ହେଟା ନ। ବାବୁର ଗୁଟେ ଗୀତ୍ଟେ ଦେଇ ଗାଇଛେ, ରାଇମ୍ସଟେ ଗାଇଛେ, ମୁଇଁ ଦେଇ ଦେଇଛେଁ ଭିଡ଼ିଓର ଲାଷ୍ଟ କି। ଦେଖବେ ଆପଣମାନେ। ଆମର୍ ଭିଡ଼ିଓ ଭଲ୍ ଲାଗୁଛେ କେଁ କହେବେ। ହାଏ କର କହୁଛେଁ, ସେ ହାଏ କରୁଛେ, ଦେଖୁନ୍ ତ। Dimple chin, rosy lips, cute teeth, curly hair, very fair, eyes are blue, love you too. Teacher say, that you, oh yes, yes, yes. ଆପଣଙ୍କୁ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ ଟେ କରିଦେବେ।